ବସ୍ ଟିକେଟ କରି ଯିବାର ନାଇଁ ନା କେଁ? ସୁରସୁରା ନାଇଁ ନା? ଉଠ। ଆରେ ବେଡ଼ି, ବିଜୟଲକ୍ଷ୍ମୀ ଟ୍ରାଭେଲ୍ସ ର ବସ୍ ମାନେ ତମର ଅନଲାଇନ ବୁକିଂ ହେସି, ଜାନଲ? ବସ୍ ଷ୍ଟାଣ୍ଡ କେ ଆର୍ ଯିବାକେ ନି ପଡେ ନା। ବିଜୟଲକ୍ଷ୍ମୀ ବସ୍ ଯଦି ବୁକ୍ କରବାକେ ଚାହୁଁଛ ବେଲେ ତମର ଆଣ୍ଡ୍ରଏଡ ଫୋନ ର ପ୍ଲେ ଷ୍ଟୋର ରେ ବି ଇତାର ଆପ୍ସ ମିଲିଯିବା। ଇନ ଆଇବ, ସର୍ଚ୍ଚ କରବ। ତ ବିଜୟଲକ୍ଷ୍ମୀ ଟ୍ରାଭେଲ୍ସ ଆସିଗଲା ଆପ୍ସ, ଓପନ କର୍ମା। ତ ଆମେ ଯିମୁ କେନ୍ନୁ? ଖରିଆରନୁ। କେନ୍ ନକେ ଯିମୁ? ଭୁବନେଶ୍ୱର। ସିଲେକ୍ଟ କରିଦେଲି, 7 ତାରିଖ, ସର୍ଚ୍ଚ। ତ ଆସିଗଲା, 29 ସିଟ୍ ଅଛେ, ତ ଇନ ସିଟ୍ ସିଲେକ୍ଟ କରବି। ତ ଦେଖ, ବୁକିଂ ହେଲାଟା ମାନେ ଅଲରେଡି ଦେଖେଇ ଦଉଛେ, ଅରେଞ୍ଜ କଲର ହେଇକରି, ଅରେଞ୍ଜ ରେଡ୍ ଦେଖାଯାଉଛେ। ଆମେ 13 ଆଉ 14 ବୁକ୍ କରିଦେମା, ମେଲ୍ ଆଉ ଗୋଟେ ଫିମେଲ। ଠିକ୍ ହେଲା, 1300 ଟଙ୍କା ଦେଖାଲା ଆମର। ତ କେନ୍ନୁ ଯିମା? ଏଇଟା ଥାନା ଚକରେ ଯିମା। ତ ଆମର ଡ୍ରପିଂ ପଏଣ୍ଟ ରହେବା ବରମୁଣ୍ଡା। ତ ଦେଖଲ, ଆମର ଦୁଇ ଲୋକର ଟିକେଟ ବୁକ୍ କରିଦେଲି। ଆର୍ କେତେ ଟଙ୍କାରେ? 1300 ଟଙ୍କାରେ। ବାକି ଜାଗାରେ ମହେଙ୍ଗା ପଡବା। ବିଜୟଲକ୍ଷ୍ମୀ ଟ୍ରାଭେଲ୍ସ ଅନଲାଇନ ବୁକିଂ କଲ ବେଲେ ତମର ଅଫଲାଇନ ରୁ କମ୍ ଟଙ୍କା ପଡୁଛି। ଆଉ ଉପର ସେ ଆମେ ବସ୍ ଷ୍ଟାଣ୍ଡ ଯାଇକରି ସେ ଲାଇନ ଲାଗାବାକେ ନି ପଡେ ଟିକେଟ କାଟବା ଲାଗି, ଆଉ ପେଟ୍ରୋଲ ସରି କରି ଦୌଡ଼ି ଯିବାକେ ନି ପଡେ। ଘରେ ବସବ, ଅନଲାଇନ ବୁକିଂ କରବ, ଆରାମ ସେ ଟାଇମିଂ ନେ ଯିବ, ବସବ, ପହଞ୍ଚି ଯିବ।